ଗୁଡ୍ ଇଭିନିଂ। ମୁଇଁ ଇତି ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରତ୍ୟୁଷ କ୍ରିଏସନ୍‌କେ। ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଉ ଆପଣମାନକୁ ତ ମୁଇଁ ଆଗରୁ କହିଥିଲି ଯେ ମୁଇଁ ଗୁଟେ ହାଉସ୍ ୱାଇଫ୍ ଏ। ତାର୍ ସାଙ୍ଗେ ସାଙ୍ଗେ ମୁଇଁ କ୍ଲାସ୍ 1ରୁ କ୍ଲାସ୍ 10 ତକ୍ ଓଡ଼ିଆ ଆଉ ଇଂଲିଶ ଦୁହି ମିଡ଼ିୟମ୍‌ର ଛୁଆକୁ ମୁଇଁ ଟ୍ୟୁସନ୍ ପଢ଼ାସି। ଆଉ ଆଜି ମୁଇଁ ସେଥିର୍ ଲାଗି ଅରବିନ୍ଦ ପୂର୍ଣ୍ଣାଙ୍ଗ ଶିକ୍ଷା କେନ୍ଦ୍ରର ଚତୁର୍ଥ ଶ୍ରେଣୀର ଗଣିତ ବହିର ଯୁଗ୍ମ, ଅଯୁଗ୍ମ, ମୌଳିକ ଯୌଗିକ ବିଷୟରେ ଗୋଟେ କ୍ଲାସ୍ କରୁଛେଁ। ଆପଣମାନେ ଦେଖୁନ୍, ଆପଣମାନେ ବୁଝିପାରବେ। ନାଇଁ ବୁଝିପାରିଲେ ମତେ କମେଣ୍ଟ କରବେ। କେନ୍ତା ଲାଗଲା, ଭଲ୍ ଲାଗଲେ ମୋର୍ ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଚାଲୁନ୍ କ୍ଲାସ୍ କର୍ମା। ତ ଆଜି ଆମେ ପଢ଼ମା କାଣା? ଯୁଗ୍ମ ଓ ଅଯୁଗ୍ମ। ଅଯୁଗ୍ମ, ମୌଳିକ ଓ ଯୌଗିକ ସଂଖ୍ୟା। ତ ପହିଲା ପଢ଼ମା ଆମେ ଯୁଗ୍ମ ସଂଖ୍ୟା। ତ ଯୁଗ୍ମ ସଂଖ୍ୟା କାହାକେ କହେମା ଆମେ? ଯେଉଁ ସଂଖ୍ୟାର କାଣା? ଯେଉଁ ସଂଖ୍ୟା। ଯେଉଁ ସଂଖ୍ୟାର ଏକକ ସ୍ଥାନରେ 0, 2, 4, 6 ଓ 8 ଥାଏ। ଆଚ୍ଛା, 0, 2, 4, 6 ଓ 8 ଥାଏ, ତାକୁ ଯୁଗ୍ମ ସଂଖ୍ୟା କୁହାଯାଏ। ଆଉ ଗୁଟେ କାଣା କହେମା ଆମେ? ଯେଉଁ ସଂଖ୍ୟା 2 ଦ୍ୱାରା ବିଭାଜ୍ୟ। କାହା ଦ୍ୱାରା ବିଭାଜ୍ୟ? ଯେଉଁ ସଂଖ୍ୟା 2 ଦ୍ୱାରା ବିଭାଜ୍ୟ, ତାହାକୁ ମଧ୍ୟ ଯୁଗ୍ମ ସଂଖ୍ୟା କୁହାଯାଏ। ଯେଉଁ ସଂଖ୍ୟାଟି 2 ଦ୍ୱାରା ବିଭାଜ୍ୟ, ତାକୁ ଯୁଗ୍ମ ସଂଖ୍ୟା କୁହାଯାଏ। ଉଦାହରଣ ଦେଖମା, ଯେଉଁ ସଂଖ୍ୟାର ଏକକ ସ୍ଥାନରେ 0, 2, 4, 6 ଓ 8 ଥାଏ, ତାକୁ ଯୁଗ୍ମ ସଂଖ୍ୟା କୁହାଯାଏ। ଇନୁ ଧରିନିଅ ଆମେ ଲେଖଲା 42 ଲେଖଲା, ଇନୁ ଲେଖଲା 48, ଇନୁ ଲେଖଲା 40, ଇନୁ ଲେଖଲା 88। 0, 2, 4, 6। ଇନୁ ଏକକ ସ୍ଥାନରେ 0 ଅଛେ, ଇନୁ 2 ଅଛେ, ଇନୁ 4 ଅଛେ, ଇନୁ 6 ଅଛେ, ଇନୁ 8 ଅଛେ। ତ ଇମାନେ ହେଲେ କାଣା? 2 ଦ୍ୱାରା ନାଇଁ, ଇତାକର ଏକକ ସ୍ଥାନରେ 0, 2, 4, 6, 8 ଅଛେ। ତ ଇମାନେ 2 ଦ୍ୱାରା ବିଭାଜ୍ୟ ହେଲେ। ଆଉ ଇମାନେ ଫେର୍ କାଣା ହେବେ? ଇମାନେ 2 ଦ୍ୱାରା ବିଭାଜ୍ୟ ହେବେ। କାହାର ଦ୍ୱାରା ବିଭାଜ୍ୟ ହେବେ? 2 ଦ୍ୱାରା ବିଭାଜ୍ୟ। 2 ଦ୍ୱାରା ବିଭାଜ୍ୟର ମାନେ ହେଲା ଯେ ଆମେ ତାହାକେ ଯଦି 2 ଦ୍ୱାରା ହରଣ କର୍ମା, ତ ଆମର୍ ଭାଗଶେଷ 0 ବାହାରବା। କେତେ ବାହାରବା? 0 ବାହାରବା। 0। ତ 42କେ ଆମେ 2 ସାଙ୍ଗେ ହରଣ କରି ଦେଖୁଁ। 2 ଦୁଣେ 4, 4ରୁ 4 ଗଲା, 0 ହେଲା। ତ ଆମର୍ ତଲକେ ପଲେଇ ଆସଲା 2। ତ ଫିର୍ 2 ଖନାନୁ 2 କେନ ଅଛେ? 2କେ 2। ତ 2ରୁ 2 କାଟିଦେଲା ହେଲା, 0 ହେଲା। ତ 0 ବାହାରଲା, ତ ଏଟା 2 ଦ୍ୱାରା ବିଭାଜ୍ୟ ହେଲା। ତ ଇନୁ ଜାନଲା ଯେ ଆମେ ଯେଉଁ ସଂଖ୍ୟାର ଏକକ ସ୍ଥାନରେ 2 ଥିସି ବୋଲିକରି। ତାପରେ ଧରିନିଅ ଆମେ 8ର ଗୁଟେ କର୍ମା। 2 ଚଉ 8, 8ରୁ 8 ଗଲେ 0, ହେ କି ନି? ତାପରେ ଫିର୍ ତଲକେ 8 ଆନମା, 2 ଚଉ 8, 8ରୁ 8 ଗଲା, 0 ହେଲା। ତ ଏଟା ବି 2 ଦ୍ୱାରା ବିଭାଜ୍ୟ ହେଲା, ହେଲା କି ନି? 88ଟା। ତ ଏକକ ସ୍ଥାନରେ 2 ହେଲା, 8 ହେଲା, 0ର ବି ଗୁଟେ, ସବୁଥିରେ ଆମେ କରି ଦେଖମା। 2 ଦୁଣେ 4, 4ରୁ 4 ଗଲା 0, ଇ 0କେ ତଲକେ ଆନଲା, ହରଣ କଲେ 2 ଶୂନେ 0 ହେବା। ତ 0ରୁ 0 କଟିଗଲେ 0 ରହେଲା। ଏଟା ବି 2 ଦ୍ୱାରା ବିଭାଜ୍ୟ ହେଲା, ତାର ଭାଗଶେଷ ବି 0 ହେଲା। ତ 2, 0। 4ର ବି କରି ଦେଖୁଁ। 4 ଏକକ ସ୍ଥାନରେ ଥିବାଟା, 2 ତିରି 6, 6ରୁ 6 ଗଲେ 0। 4କେ ତଲକି ଆନଲା ଆମେ, ତ ହେଲା 2 ଦୁଣେ 4, 4ରୁ 4 ଗଲେ ହେଲା 0। ତ ଏକକ ସ୍ଥାନରେ 2 ଥିବାର କଲା, 0 ଥିବାର କଲା, 4 ଥିବାର କଲା। 6ର ଗୁଟେ କରିଦଉଁ, 56, 2 ଦୁଣେ 4, 5ରୁ 4 ଗଲେ ହେଲା 1। 6କେ ଆନଲା, ତ ଆମର ପାଖେ ଆନି 16 ଅଛେ କି ନି? ଦେଖ, ଆନୁ 16 କେନ ଅଛେ? 2 ଅଷ୍ଟା 16, 16ରୁ 16 ଗଲେ ହେଲା 0। ତ ସବୁ ହେଲା କି ନି? 2, 0, 4, 6 ଆଉ 8। ଇନୁ ଆମେ ଜାନଲା ଯେ ଯେଉଁ ସଂଖ୍ୟାର ଏକକ ସ୍ଥାନରେ 0, 2, 4, 6 ଓ 8 ଥାଏ ବା ଯେଉଁ ସଂଖ୍ୟା ଗୁଡ଼ିକ 2 ଦ୍ୱାରା ବିଭାଜ୍ୟ ହୁଏ, ତାକୁ ଯୁଗ୍ମ ସଂଖ୍ୟା କୁହାଯାଏ। ଯୁଗ୍ମ ସଂଖ୍ୟା ଗଲା, ତାହେଲେ ପଢ଼ମା ଆମେ ଅଯୁଗ୍ମ ସଂଖ୍ୟା। କେନ୍ ସଂଖ୍ୟା? ଅଯୁଗ୍ମ। ଅଯୁଗ୍ମ ସଂଖ୍ୟା। ଅଯୁଗ୍ମ ସଂଖ୍ୟା କାଣା ଏ? ଅଯୁଗ୍ମ ସଂଖ୍ୟାରେ ଆମେ ଲେଖମା, ଯେଉଁ ସଂଖ୍ୟାର ଏକକ ସ୍ଥାନରେ 1, 3, 5, 7 ଓ 9 ଥାଏ ବା ଯେଉଁ ସଂଖ୍ୟା 2 ଦ୍ୱାରା ବିଭାଜ୍ୟ ହୋଇନଥାଏ, ନଥାଏ, ତାକୁ ଅଯୁଗ୍ମ ସଂଖ୍ୟା କୁହାଯାଏ। ହେଲା, ଆମେ ଦେଖୁଁ, ଇ ସଂଖ୍ୟା ମାନେ ଯଦି ଏକକ ସ୍ଥାନରେ ଥିବା, ଇଟା 2 ଦ୍ୱାରା ବିଭାଜ୍ୟ ହେଇ ନାଇଁ ପାରେ। ତ ଆମେ ଏକକ ସ୍ଥାନରେ 1 ଥିବାଟା ଗୁଟେ ନଉଁ, ଧରିନିଅ ମୁଇଁ ନେଲି 51। କେତେ ନେମା? 51 କରୁଁ। ଦୁଇ ଖଣ୍ଡାନୁ ଦେଖୁନ୍, ପଣିକିଆରେ 2 ଦୁଣ, ଇନୁ 5 ଅଛେ, ଇଟା ନାଇଁ ଯାଏ, ତ 5ର ସାନ ସଂଖ୍ୟା ନେମା 4, ତ ହେବା 2 ଦୁଣେ 4। 5ରୁ 4 ଗଲେ କେତେ ରହେଲା? 1 ରହେଲା। ତ ଆମେ ଇ 1କେ ଫେର୍ ତଲକେ ଆନି ଆସ୍ଲା, ତ ଆମର୍ ପାଖେ ହେଇଗଲା 11। ତ 2ର ପଣିକିଆରେ 11 କେନୁ ଅଛେ? ନାଇନ, 10 ଅଛେ। 2 ପଞ୍ଚା 10 ହେଲା। ତ 11ରୁ 10 ଗଲେ ହେଲା 1 ହେଲା। ତ ଇଟା 2 ଦ୍ୱାରା ବିଭାଜ୍ୟ ନାଇଁ ହେବା। ହଉଛେ? ନାଇଁ ହେବାର୍ କି ନି? ତ ଇଟା କାଣା ହେଲା? ଆମର୍ ଅଯୁଗ୍ମ ସଂଖ୍ୟା। କେଁ ସଂଖ୍ୟା? ଅଯୁଗ୍ମ। ଆମେ 1ର ପରୀକ୍ଷା କଲା, 3ର ଗୁଟେ କରି ଦେଖୁଁ। ଏନୁ ନେଲା ଆମେ 8 10 3 83। କେତେ? 83। ଦୁଇ ଖଣ୍ଡାନୁ କରୁଁ, 2 ଚଉ 8, 8ରୁ 8 ଗଲେ 0। ତାପରେ 3 ଲେଖମା, ତଲକେ ଆଏବା 3, 2କେ 2, 3ରୁ 2 ଗଲେ ହେଲା 1, ଆମର୍ ପାଖେ ରହେଲା 1। ତ 1 ତ ଆଉ ନାଇଁ ଯାଏ, ଭାଗଶେଷ ରହିଗଲା 1। ତ ଇନୁ ଆମେ ବି ଜାନଲା ଯେ ଯେଉଁ ସଂଖ୍ୟାର ଏକକ ସ୍ଥାନରେ 1, 3, 5, 7, 9 ଥାଏ କିମ୍ବା ତାହା 2 ଦ୍ୱାରା ବିଭାଜ୍ୟ ହେଉନଥାଏ, ତାକୁ ଅଯୁଗ୍ମ ସଂଖ୍ୟା କୁହାଯାଏ। ଯୁଗ୍ମ ଅଯୁଗ୍ମ ଗଲା। ତାପରେ ଆମର୍ ପାସ୍କେ ଆସ୍ଲା ମୌଳିକ ସଂଖ୍ୟା ପଢ଼ମା। କାଣା ପଢ଼ମା? ମୌଳିକ। ମୌଳିକ ସଂଖ୍ୟା। ମୌଳିକ ସଂଖ୍ୟା ବେଲେ କାଣା? ଆମେ ଫେର୍ ଲେଖମା, ଯେଉଁ ସଂଖ୍ୟାର ଯେଉଁ ସଂଖ୍ୟା ଯେଉଁ ସଂଖ୍ୟାର କେବଳ ଦୁଇଟି ଗୁଣନୀୟକ ଥାଏ, କାଣା ଥିସି? ଗୁଣନୀୟକ ଥାଏ, ତାକୁ ମୌଳିକ ସଂଖ୍ୟା କୁହାଯାଏ। ତ ସେ ଦୁଇ ଗୁଣନୀୟକ କିଏ କିଏ ହେବେ? ତାହା ପୁଣି 1 ଓ ନିଜେ ସେହି ସଂଖ୍ୟା। କାଣା? ନିଜେ ସେହି ସଂଖ୍ୟା। ବୁଝିଲ? ଆମେ ଆଘନୁ ଗୁଣନୀୟକ ଗୁଣିତକ ପଢ଼ିଛୁଁ। ତ ଆମେ ଦେଖୁଁ, ଆମେ ଗୁଟେ ସଂଖ୍ୟା ମନେ କର ନଉ 5। କେତେ ନେମା? ମନେ କର ଆମେ ନେଲା 5। ତ 5ର ଗୁଣନୀୟକ ବାହାର କରୁ ଆମେ। ଗୁଣନୀୟକ ବେଲେ କାଣା? 5 କେନ୍ କେନ୍ ପଣିକିଆରେ ଆସୁଛେ ଯେ, ହେ କି ନି? ତ 5 କେନ୍ କେନ୍ ପଣିକିଆରେ ଆସୁଛେ? 5କେ 5। ଆଉ କେନ୍ତେ ଆସୁଛେ? ନା ଆସେ କି ନି? ତ ଏଇଟା ହେଲା 5କେ 5 ଖାଲି ହେବା। ତ ଇତାର ଗୁଣନୀୟକ କେ କେ ହେଲେ? 5ର ଗୁଣନୀୟକ, 5ର ଗୁଣନୀୟକ। 1 ପଞ୍ଚା 5। 1 ପଞ୍ଚା 5 ଆଉ 5କେ 5 ଦୁଇଟା ସମାନ ହେଲା କି ନି? ତ 5ର ଗୁଣନୀୟକ ହେଲେ 1 ଓ 5। ବୁଝିଲ? 1 ଓ 5 ହେଲେ, ତ ଇଥିରେ 5ର ଯୁଡ଼େ ଖାଲି ଗୁଣନୀୟକ ହେଲେ 1 ଓ ନିଜେ ସେଇ ସଂଖ୍ୟା। ତ ଇଟା ହେଲା ଗୁଟେ ମୌଲିକ ସଂଖ୍ୟା। କେନ୍ ସଂଖ୍ୟା? ମୌଲିକ ସଂଖ୍ୟା। ଇଟା ଆମେ ଜାନଲା ଯେ ମୌଲିକ ସଂଖ୍ୟା କାହେ କହେମା ଯେ। ତାପରେ ପଢ଼ମା ଆମେ ଯୌଗିକ ସଂଖ୍ୟା। ଯୌଗିକ ସଂଖ୍ୟା କାହେ କହେମା? ଯେଉଁ ସଂଖ୍ୟାର ଦୁଇରୁ ଅଧିକ ଗୁଣନୀୟକ ଥାଏ, ଥାଏ, ତାକୁ ଯୌଗିକ ସଂଖ୍ୟା କୁହାଯାଏ। ଗୁଟେ ସଂଖ୍ୟାଟେ କହ ତ। ଆମେ ଯଦି ଗୁଟେ ଉଦାହରଣ ହେଲା 5 ନେଲା କି ନି? ହେନ୍ତା ଆମେ ଯଦି ନେମା 16, କେତେ ନେଲା? 16। 16। 16 ଯେନ୍ ନେମା ଆମେ, 16 କେନ୍ କେନ୍ ଖନ୍ଦାରେ ଅଛେ? କେନ୍ କେନ୍ ପଣିକିଆରେ ଆସୁଛେ? 16କେ 16। 2 ଅଷ୍ଟା 16, ଏ କି ନି? 4 ଚଉ 16, ହଉଛେ କି ନି? ଆଉ କେନ୍ କେନ୍ତି ଅଛେ ଭେଲ୍? 16କେ 16, 2 ଅଷ୍ଟା 16, ଆଉ 4 ଚଉ 16। ତ ଏନୁ କେତେଟି ହେଇଗଲାନ? 1 ହେଲା, 2 ହେଲା, 4 ହେଲା, 8 ହେଲା, ଆଉ 16 ବି ହେଲା, ହେ କି ନି? ତ କେତେଟା ହେଲା? 1, 2, 3, 4, 5, ପାଞ୍ଚଟା ଗୁଣନୀୟକ ହେଇଗଲା, ହେଲା କି ନି? ପାଞ୍ଚଟା ଗୁଣନୀୟକ ହେଲା। ତ ଏଇନୁ ଆମକୁ କାଣା କହିଛେ? ଯେଉଁ ସଂଖ୍ୟାର ଦୁଇରୁ ଅଧିକ ଗୁଣନୀୟକ ଥାଏ, ତାକୁ ଯୌଗିକ ସଂଖ୍ୟା କୁହାଯାଏ। ତ ଆମେ ଇନୁ ଜାନଲା ଯେ 16 ଗୁଟେ ଯୌଗିକ ସଂଖ୍ୟା ବୋଲିକରି। ବୁଝିପାରିଲ? ମୌଲିକ, ଯୌଗିକ, ଯୁଗ୍ମ ଓ ଅଯୁଗ୍ମ ସଂଖ୍ୟା।